ମତେ ଆର୍ ବୁଝାବୁଝି କିଛି ନାଇଁ କର। ମୋର୍ ଗେହ୍ଲେ ପରେ ଘାଜ ମୋର୍ ମାଇ ଗେହ୍ଲା କହେବ, ତମର ଭଞ୍ଜାକେ ଜର୍ ଆନୁଛେ, ଟିକେ ଦେଖିକିରି ଆସବ ବୋଲବ। ଆର୍ କାଁ ଜର୍ ବଏଲେ? କାଁ ଜର୍ ବଏଲେ ଏନ୍ତି ଜର୍ ହେଇଯାଉଛେ, ତାତି ନି ହେବାର, ଖାଲି ଭିତରେ ଭିତରେ ଜର୍ ହଉଛେ, ଉପରଟା ଚେଁ କରୁଛେ ବଲବ। ହୁର୍ଦ କୁଟି ହେଇଯାଉଛେ ବଲମି। ହଁ, ହଁ। ହଏ ଗୋ, ତମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନାଇଁ ଯେ। ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିତ, କେନ୍ ଭଲ୍ କଥାଟେ କହେତ, ଅଇନ୍ କଥାଟେ କହେତ। ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା, ଅଇନ୍ ଅଇନ୍ କଥା, ଡୋଲ ଡୋଲ କଥା, ସୁନ୍ଦର ସୁନ୍ଦର କଥା କହୁଛେ ବଲତେ ଗୋ ମାଷ୍ଟ୍ର। ବନ୍ଧଘାଟା ନଦଘାଟା ଚୁରୁମୁଡ଼ା କଥା ପକାତେ। ନାଇଁ, ମୋର୍ ମାଇ ଲାଗି ମରିଯିମି, ଉଚକି ହେମି, ବିଷ ଖାଇମି, ମହରା ଖାଇମି। ଇ କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କଲେ, ଇ ନରମୁଁସ ମାନେ ରାଦ୍ରା ଦୁସିନ୍ଦ୍ରା ରହିକରି ଟାର୍ଗେଟ ନର ଦେଖିକରି କାଣା ଶିକ୍ଷା ଲାଭ ପାଇବେ? ହେଟା ତାକର କାକି ମାନକୁ ଭଲ ପାଇବ ସେବେ। କାଲା ମୁହାଁ କାହିଁ ଇଟା ମାନେ ଶିକ୍ଷା ଦେଇ ଯାଇଛୁ ରେ? ହେ, କେନ୍ତା ସେ ଭୁଜ ତାର କାକିକେ ଭଲ ପାଉଛେ? ତୁଇ ଭୁଜର କଥାକେ କେନ୍ତା କହେସୁ ନି ହେଲା କଥାବାର୍ତ୍ତା। ହେନ୍ତା ନି ମାମୁ ଗୋ, ଆଗ ନୀଲମଣି ନୀଲମାଧଇ ଗୋ, ଇ କଳା କାନ ନୀଳମାଧଇ। ନା ରେ ଦେବେ ନାଉ, ତୁଇ ସତ୍ କଥା ପଦେ ହେଟା କହେଲୁ। ହଁ, ସତ କଥା ପତ୍ର। ଦେଖୁଛୁ, ସତ କହେବାକୁ କିଆ ଡରିବି ବୋଲୁଛେ। ଦାଁତ ନି ଦେଖାବୁ ଗୋ, ତୋତେ ଦାଁତରୁଟା ବେଲେ ଯାହା ତ ଦାଁତ ଫୁପଲା ହେଲାନ ହେଲାନ, ଟୁକେଲ ବି ନାଇଁ ଦିଅନ କାହାକେ ଆର୍ ବୁଢ଼ା। ନାଇଁ ବିହା ହୁଏନ। ନାଇଁ ହଉ। ମାମୁ ଗୋ, ଆଗ ନୀଲମଣି ନୀଲମାଧଇ ଗୋ, କଳା କାନ ନୀଳମାଧଇ। ଏ ନୀଲମଣି ନୀଲମାଧଇ ଗୋ, କଳା କାନ ନୀଳମାଧଇ। ଏ ମୁଇଁ କଥାଟା ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟା ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଲମାଧଇ ଗୋ, କଳା କାନ ନୀଳମାଧଇ। ମାମୁ ଗୋ, ଆଗ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ନା ଗୋ ମାମୁ, ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ଇ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଲମାଧଇ ଗୋ, କଳା କାନୁ ନୀଳମାଧଇ। ବାବୁ ଗୋ, ବାବା। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲ ବଏଲେ, ମୁଇଁ କୃଷ୍ଣଚନ୍ଦ୍ର ଭଗବାନ ବଲମି, ଆର୍ ରାଧାକେ ଯିମି ବୁଝେଇ ସୁଝେଇକିରି କହେମି, ନା ଗୋ ମାମୁ। ହଏ, ହଏ। ପିଲା, ଜୀବନରେ ତୁଇ ଏନ୍ତା ପୁଟକି ମାଝିକେ ବିଶ୍ୱାସ ନି କରବୁ। ପୁଟକି ମାଝି ମାନକୁ ବିଶ୍ୱାସ ନାଇଁ? ହଁ, ହଁ। କେନ୍ତା ପିଲା? କେନ୍ତା ବଏଲେ ଆମେ ଡାକିଛୁଁ ଦୁତିକେ ରାଧାପୁରକେ ଖା ଯିବ ବଲିକରି। ହଁ। କେଡ଼େ ଦୁଃଖ ସୁଖେ ଆମେ ଦୁଃଖର କଥା କହେ ନା। ହଁ, ହଁ। ସେ ଦୁତି ଫେନ୍ କହୁଛେ ଯେ ତମେ ତ ମାଇ ବସ, ତମର ମାଇକେ ତମେ କେନ୍ତା କରି ଭଲ ପାଉଛ? ଆଜ୍ଞା, ମୋର ମାଇକେ ଭଲ ପାଏ କି ମୁଇଁ ଯାହାକେ ଭଲ ପାଏ, ସେନେ ତମର କାଣା ଅଛେ? ମୋର କିଛି ନାଇଁ ଯାଏ, ଇଟା ନୀତି ନିୟମ ଦୁନିଆର କଥା ଇଟା। ଆରେ ନୀତି ନିୟମ କି ଜାଣା ବି ହଉ, ସେଟା ଆମକୁ ଭଲ ଲାଗିଛେ ଆମରଟା। ବାସ୍। କେପି ହଉ, ଛୁଟି ହଉ, କାଣି ହଉ, କୁଜି ହଉ, ଯାର ଯେନ୍ତା ଇଚ୍ଛା, ନାକର ତଲେ ମେଛା ନା। ମେଛା, ଦେଖ, ମୋର ନାକର ତଲେ ମେଛା। ଆର୍ ପିଲାର ତଲେ କାଇଛି ମେଛା ଅଛି? ମୋର ତ ଇଚ୍ଛା ନାଇଁ। ଛୁଟିଆ ହେଇଛେ ପିଲା। ମୋର ତ ଇଚ୍ଛା ନାଇଁ, କେନ୍ତା କରି ହେବା? ହଁ। ଇଚ୍ଛା ନାଇଁ, ଆର୍ କେନ୍ତା କରି ସେ ତମର ମାଇକେ ବିହା ଭଲ ପାଇଲା? ବାବୁରେ, ଆରେ ମୋର ମାଇକେ କହୁଛେ ମୁଇଁ। ଓହୋ, ହେନ୍ତା ବୋଲୁଛ। ସଖା, ହଁ। କବି ଶାସ୍ତ୍ର ପ୍ରମାଣ ଦେଲେ। କାଁ ବୋଲଛନ୍? ଆରେ କୁଜନ ଲୋକକୁ ମୋ ସୁଜନ ମିଲଇ ରେ, ଏନ୍ତା ମୂର୍ଖକୁ ନ ରୁଚେ ବେଦ। ଏନ୍ତା ଲମ୍ପଟି ନାରୀ କେରେ କେଭେ ପତି ନ ରୁଚଇ। ଏନ୍ତା ଲମ୍ପଟି ନାରୀ କେରେ କେଭେ ପତି ନାଇଁ ମିଲେ ବସବା ଲାଗି। କାଣ ମୁହାଁ? ତୋର ବୁଆ କଥା କହୁଛେ କାଣ ମୁହାଁ? କାଁ ବୋଇଲି ଯେ? ହେ ପିଲା ପାଖେ ବୋଇଲା ଯେ ତୁଇ ପାଖେ ଦୋ। ଓ, ପିଲା ତତେ ବୋଇଲା ଯେ କିଛି ନାଇଁ ବୋଇଲୁ, ଆର୍ ମୁଇଁ ତତେ କହିଦେନି ଯେ ହଁ ବୋଲଛୁ। ତୋରଟା ବୋଇଲେ ଟର୍ କରସି। ହଏ। ବାବୁ, ମୁଇଁ କାଁ ବୋଇନି? ମୁଇଁ ଲମ୍ପଟି ବୋଇନି କି ଲମ୍ପେଟି ବୋଇନି? ମୁଇଁ ଲମ୍ପେଟି ବୋଇଲୁ କାଁ ବୋଲୁଥିନି। ଦେଖୁଛୁ ଗୋ, ଦେଖୁଛୁ ଗୋ। ଲମି ଯାଇଛେ ପେଟ କିନେ ଦେଖ। ହଏ ରେ, କାଣ ମୁହାଁ ଗାଡ଼। ବାବୁରେ, ଏନ୍ତା ଲମ୍ପଟି ନାରୀ କେରେ କେଭେ ପତି ନ ରୁଚଇ। ହଏ, ହଏ। ଆର୍ ରମ୍ଭା କି ଯେନ ସୁଆଦ ଗୋ ଧୁତିକା, ମୁଖେ ଲଜ୍ଜା ନାହିଁ ତୋର। ହଁ। ବାବୁରେ, କୁଜନ ଲୋକକୁ ସୁଜନ ମିଳଇ, ମୂର୍ଖକୁ ନ ରୁଚେ ବେଦ। ଯାର ତୁଣ୍ଡରେ କୁଭାଷା ଅଛେ, ତାହାକେ କୌଣସି ଜାଗାରେ ଆଶ୍ରୟ ନାଇଁ ମିଲେ। କୁଜନ ଲୋକକୁ ସୁଜନ ମିଳଇ, ମୂର୍ଖକୁ ନ ରୁଚେ ବେଦ। ମୁରୁଖ ଗୁଟେକେ ପୁରାଣଟେ ଧରେଇ ଦେବାର ମତେ ଦୁଇ ପଦ ବୁଝେଇ ଦେ ବୋଇଲେ ସେ କାଣାଟେ ଜାଣିଛେ ବୁଝାବା? ଫର୍ଦା ଫର୍ଦା କରି ଉଲଟେଇ ଦେବା ଯେ, ଉଲଟେଇ ଦେବା, ଇଆଡ଼େ ଦେଖୁଥିବା ଫେର୍ ସେ ମାଛ ପଟେ। ହଁ। ହେଟା ଦେଖିଦେଲା କୁତୁରି ଝୁରି। ଇଆଡ଼େ ଫେର୍ ଦେଖିଦେବା ଗୁଟେ କୁକୁରା ପଏଁକଟେ ଥିବା। ସେଟା ପର ବୋଲି ନାଇଁ ଜାନେ, କୁକୁରା ପଏଁକ। ହେ ମୂର୍ଖ ଆର୍ କାଣା ଜାନବା କହ ପିଲା? ଇଆଡ଼େ ଫେର୍ ଉଲଟେଇ ଦେବା, ବଢ଼ଲଟେ ଥିବା ଆଡ଼କିଟା ଗୁଟେ। ହଁ। ସେଟା ଆତ ଫେର୍ ବୋଲି ନାଇଁ ଜାନେ। ହଁ, ହଁ। ଆତ ବୋଲି ନାଇଁ ଜାନେ। ହଁ। ବଢ଼ାଲ ବୋଲବା ଫେର୍। ବଢ଼ାଲ ବୋଲସି କି ବଢ଼ଲ ବୋଲସି? ବଢ଼ଲ କି ବଢ଼ଲ ଯେ ବୋଲସି। ବାବୁରେ, ତ କୁଜନ ଲୋକକୁ ସୁଜନ ମିଳଇ, ମୂର୍ଖକୁ ନ ରୁଚେ ବେଦ। ହଁ। ବିଟପୀ ସ୍ତ୍ରୀକୁ ପତି ନ ରୁଚଇ। ଆରେ ଯେଉଁ ସ୍ତ୍ରୀ ବିଟପୀ ଅଂଶ ଜନ୍ମ ହେଇଥିସି, ଆଚ୍ଛା। ତାକେ ପତିବ୍ରତା ନାଇଁ ଜୁଟନ୍। ନାଇଁ ଜୁଟନ୍। ବାବୁ, ହଁ। ରମ୍ଭା ମାନେ ହେଲେ ଏ କଦେଲ ଗଛ। ଆଚ୍ଛା। କଦେଲ ଗଛ ବୋଲଛେ ମୁଇଁ, କୋଇଲି ହେତି ଡାଲା ଡାଲା ଗାତି ବୁଲଛେ। ଆରେ କାହିଁ କାଚ, କାହିଁ ମଣି, କାହିଁ ଘୋଡ଼ା ମୁତ, କାହିଁ ପଇଡ଼ ପାନି, କାହିଁ ଠିନ୍ ଠିନ୍, କାହିଁ ଠନ୍ ଠନ୍, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, ଆର୍ କାହିଁ ଆଶା ଦିଦି। I am doctor. ମା ଗୋ। ଆଶା ଦିଦି ଗୁଟେ ହେଇକି ଡକ୍ଟର ନିକେ ଆଉଛି। ପଶୁ ଡାକ୍ତର ନିଜେ ମୁଇଁ ବି। ତୁଇ ପଶୁ ଡାକ୍ତର? ହଁ। ଆର୍ ସେ ଡକ୍ଟର? ହଁ, ମୁଇଁ ଖାଲି ପୁଡ଼ୁସିଜା ମାନେ ଦେସି। ଇ ଡକ୍ଟର ମାନେ ଗାଁ ଗାଁ କିନ୍ଦରୁଥିସନ୍? ହଁ। ମୋର ଗୋ। ଯେ ଆଜିକାଲି ଡକ୍ଟର ଘରେ ଫୋନ କରିଦେ, ଘରକେ ଆସନ୍ ଡକ୍ଟର ମାନେ। ହେଲା ଗୋ, ଏନ୍ତା ଡକ୍ଟର ହେଇଥିବୁ। ଆର୍ ମତେ ବି ଫୋନ କରିଦେସନ୍, ଗାଁ ଗାଁ ଯାଏସି ମୁଇଁ। ଦେଖ ତ ଇ ଡକ୍ଟରର କଥା ଦେଖ, ଏ ଡକ୍ଟରର ମିତପୁଅ ପୁଆ ହେଇଥିଲେ ହେଇଥାଇ ପାରୁ। ଜାଣା ବି ହଁ, ହଁ ତ। ମୋର ଗୋ ଖସୁଆ ପାଣ୍ଡେ ମାନଙ୍କର କଥା ଶୁନ ତ। କାଁ କରି ଅଧରାତିରେ ପିଲାଟେ ଡାକୁଛେ, ମରିଯିବା, ହଜିଯିବା, ଟଣ୍ଟ ଶୁଖିଯିବା, ବୁଡ଼ି ମରବା, ଉଚକି ହେବା, କେନେ କାଣା ହେବା ବୋଲି ତାର ଦୁଆରକେ ଆଇନି ଯେ, ମତେ ବୋଲୁଛେ ବିଟପି, ଲମ୍ପଟି, ଆର୍ କାଣା କାଣା, ଆର୍ କାଣା କାଣା, ନାନାଦି ପ୍ରକାର ନାନାଦି କଥା କହୁଛେ। ହେଥିଲାଗି ମାମୁ କଥାରେ କହେସନ୍। କାଁ ବୋଲଛନ୍? ଆଜିକାଲି ଦୁନିଆରେ କେତେଟା ମନୁଷ ମାନଙ୍କୁ ବିଶ୍ୱାସ ନାଇଁ କରବୁ। ବୋଲେ? କାକଟ ଗୁଡ଼ିଆ ମାନଙ୍କୁ, ଡେଙ୍ଗା ଡେଙ୍ଗା ଗୁଡ଼ିଆ ମାନଙ୍କୁ ବିଶ୍ୱାସ ନାଇଁ କରବୁ। ଆର୍ ମଝିରେ ଜାଗା ନାଇଁ ଦେବୁ। ଏନ୍ତା ଦୁତି, ଏନ୍ତା ପୁଟକି ଦୁତି, କେଛ ଗୁଡ଼ି ମାନଙ୍କୁ ବିଶ୍ୱାସ ନାଇଁ କରବୁ। ହଏ ଗୋ, ତୁମେ ତକ ବିଶ୍ୱାସ ନାଇଁ କଲେ ଲମ୍ ଗୁଡ଼ିଆ, ଆର୍ ମୁଇଁ କାହେ ବିଶ୍ୱାସ କରମି? ହଏ ଗୋ, ତୁଇ କେନ୍ତା ହଜି କେନି ହେଇଥିବୁ? ଏ ବା, ଉଠ ଗୋ, ଉଠ, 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 ଦେଖିଆ, ଦେଖିଆ, ଦେଖିଆ ଗୋ, ଦେଖିଆ। ମା ଗୋ, ଉଠାଇ ଦାମି। କେନ୍ତା ନା ହଜି କେନି ହେଇଥିବ ଭାବ। ରାତିର୍ 3 ବଜେ ଗୁଟେ ପିଲାଟେ ଡାକ ଦେଲା ଯେ ପଳେଇ ଆଇଛ। ଆର୍ ଯଦି ତ ଆଇଛ, ଆମର କଥା ମାନିକି ତୁମେ ନିଜେ ଯିବ। ଆଇ ନାଇଁ, ଆଇ ନାଇଁ। ମୋରଟା ହଉଛେ 2 ଘଣ୍ଟିଆ ବେପାର। ଚଲଲେ ଚଲଲା, ନା ହେଲେ ଗେତର କେଲା ଧୁବଲା ମୁଲା ପସରା ଧରିକିରି ବସିଥିବୁ ଦାନ୍ତ ଦେଖେଇକିରି ଉପରକି। ଦେଖ ତ ଇ ଖସୁଆ ପିଲାର କଥା ଦେଖ ଗୋ ନନା। ହାଁ? ହେତି ଲାଗି କଥାରେ କହେସନ୍, ଆଗ ପିମ୍ପୁଡ଼ି ବଲୁଛେ ମରୁଗିରିକୁ, ଆର୍ ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ ଗୋ, ବୁହି ନେଇ ଯିବି ଗୋ ଅନ୍ୟ ସ୍ଥାନକୁ। ଖାନା ପିନା କରୁଛୁ କି ନାଇଁ? କାଲମୁହାଁ ସତା ଲୋକ ବୋଲୁଥିବେ। ଆର୍ ଖସିଲା ପଥର ହେବ ଧୂଳି ଗୁଣ୍ଡ। ଆଗ ଖସିଲା ପଥର ହେବ ଧୂଳି ଗୁଣ୍ଡ। ଆଚ୍ଛା। ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼। କଲିଆ ଢୁସାକେ ଡୁକ୍ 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 ଦେଖୁଛେ ତ। ଆରେ ପିଲା କଲା ହେଲେ ବି ଦିଲବାଲା ହେ। ଆର୍ ତୁମେ ଚେହେରାଟା ଧରି ଗୁରି ଥିଲେ ବି ତୁମ ଚରିତ୍ର ଯଦି ଖରାପ ଥିବା, ତୁମକୁ ଥୁକବା ଲାଗି ବି ଲୋକ ଥୁକ ବେକାର ନି କରନ୍। ମା ଗୋ, ପିଲାର ଦେଖ ତ ଗୋ। ଦିଲବାଲା ପରେ ଦିଲବାଲା ହେଲେ କାଁ କରବୁ? ସକାଳ ବେଲା ଇତାର ଅଇଁଠା ତାର ଅଇଁଠା ଖାଇବା ଲାଗି ଦନ୍ଦାଡି ହେଇଯାଉଛି। ଆରେ ମୁଇଁ ତ ଭାବ ରସିଆ। ବଡ଼େ। ମୁଇଁ ଅଇଁଠା ନି ଖାଇମି କାଁ? ଅଇଁଠା ଖାଉ, ହାଣି ଫଟୋ। ତମେ କାନୁ କୁକୁର ରସିଆ? ମା ଗୋ, ଦେଖୁଛୁ କାଁ କେନ୍ତା କଥା ମାନେ ତୋର ଟୁଣ୍ଡ ଭାଷା ଭଲସେ ରଗବା। ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼। ଆଗୋ ନାଇଁ ତୋର ଟିକେ ଜ୍ଞାନ ରେ ମର୍କଟ। ହେ ପୁରୁଣା, ପୁରୁଣା ହେ ହନୁ ବୀର। ମାକଡ଼ ମିତାନ କଥା ନାଇଁ କହ, ମୁନୁଷ ବେଲିରେ ବ୍ୟବହାର କରୁଛ, ମୁନୁଷ ଭଲିଆ କଥାବାର୍ତ୍ତା କହ ଯେ ଖାଇବ, ପିଇବ, ଅଣ୍ଟବା, ଦୁଇ ମାନ ଦୁଇ ପଇସା ଗଣ୍ଟାବ, ଦେବେନାର ସାଙ୍ଗରେ ଘରକେ ଯିବ, ସକାଳ ବେଲେ ଥୁଇକିରି ଆଇବ। ନା ଗୋ ଦାଦା। ପିଲା, କବି ଶାସ୍ତ୍ର ଗୋଟେ ପ୍ରମାଣ ଦେଲେ, ଆରେ କୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। ଗୁଟେ କୁଆଁ ଭିତରେ ବେଙ୍ଗ ପଟେ ପଡ଼ିଛେ, ଆର୍ 6 ମାସ ଅପେକ୍ଷା କର ବୋଲଛେ। କୁଆଁର ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି, ଆର୍ ଇ ଚୁଆଁରୁ ବାହାରଲେ ମୁଇଁ ଗଲା ମାନେ ହିମାଳୟ ପର୍ବତକେ ଦେମି ଟେକି। ମା ପର ଫୁତକି ବେଙ୍ଗ, କାଣେ ବାଗୁର ଡେଙ୍ଗ ଅଛେ ମୋର୍ ଭାଙ୍ଗଡୁବି, ଖସୁଏନ ମୁହିଁ, ଆର୍ ସେ ହିମାଳୟ ପର୍ବତକେ ଟେକବାର୍ ଲାଗି ଆଶ କରୁଛେ ଦେଖ ତ। ଦେଖୁଛୁ ପିଲାର କଥା, ଉଲ୍ଟିଆ ଗା ଖେରୁଆଲ ଖୁଆ। ମାମୁ ଗୋ, ତୋର ଘରେ ଫରେ ମୋର ବାହାରେ ଝୁଟି, ଇତାର ଖଣ୍ଡେ ଧାନେ ଅନେଶ ତାମି ପୁଲ। ଦୁଇ ତିନି ନୁହିଁ ଥର ବିହନ ନେବ, 20କେ 20 ହେସି। ପଚରନ ଯେ ଇଏ ରେଲ ଗୋ ନା ଗୋ। ତୋର ଘରେ ଫରେ ମୋର ବାହାରେ ଝୁଟି, ଇ ଆଗଢପା ପଜ ମେଲା, ବାରି ବାଟୁ ଚୋର ସମି ଗଲେନ, ସିଂହ ଦ୍ୱାର ଦଉଛେ ତାଲା। ମତେ ବୋଲୁଛେ ପୁଟକି ମାଝି, ଠିକ। ନାଇଁ, ନାଇଁ, ବନେ ବଡ଼ ଅଛୁ ଗୋ ତୁଇ। ମୁଇଁ ପୁଟକିଟା ମୁଇଁ ମାନି ହଉଛେ ନା ଗୋ ନନା। ଆଗ ମୁନୁଷ ବୁଠି ହଉ କି ସୁଠି ହଉ, ଇ ମୁନୁଷ ବୁଠି ହଉ କି ସୁଠି ହଉ, ଇ କୁଟୁମ ପୁଷବାର କାପାସିଟି ଥାଉ। ଆର୍ ଗାଡ଼ି ଫଟା ହଉ କି ଟୁଟା ହଉ, ଏଭାରେଜ ଦଉଥାଉ। ତୋର ମିତା ରଜା ଘର ପିଲା ବୋଲବୁ, ଏଡ଼କି ଗଣି ବୁହିଚା ବୋଲଥିବୁ, ଆର୍ ସକାଲ ପରେ ଆଗୋ ନନା ପାନ୍ ଟିକେ ଦେବୁ ନା ଗୋ ଝୁମରୁଛୁ। ଦେଖୁଛୁ ଠିକ ବେଲକେ ଝୁମରୁଛେ। ଆଗୋ ଖୁଡ଼ି ଥି ଟିକେ ଦେବୁ ବୋଲେ ମାଗି ଯାଚି ଖାଉଥିବୁ। କାଇଁ? ବାବୁରେ, କାଁ ବୋଇଲେ? ମୁନୁଷ ବୁଟି ହଉ କି ସୁଟି ହଉ, କୁଟୁମ ପୁଷବାର କାପାସିଟି ଥାଉ। ହେଟା ଗୁଟେ କଥା। ନାଇଁ ଖିଜବ ବୋଇଲେ କହେମି କଥାଟେ। ଏଟା କାଁ ଖିଜା ଖୁଜି ଗୋ, ବେପାରରେ କାଁ ଖିଜବୁ ସବୁ? ଆରେ ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା। ଗୁର୍ ରେଡ଼ା ହେଲେ ଗଲା କି ପୁଅ ବେଡ଼ା ହେଲେ ଗଲା, ବିଡ଼ି ଠୁଟି ହେଲେ ଗଲା କି ମେହାଜି ବୁଠି ହେଲେ ଗଲା। କଥା ପଦେ କହେମି କା, ତମେ ବାବୁ, ନାଇଁ ଖିଜବ କାଁ? ଶୀତଳ ଷଷ୍ଠୀ ସମ୍ବଲପୁର ଦେଖେଇ ନେବ ଏଡ଼କି ପୁଟକି ମେହାଜିକେ ଧରି କରି। କଥା କହୁଛୁ କାଁ ରେ ବା? ଆରେ ଲୋକର ହେ ଅରଣ୍ୟ ଲୋକ ଭିତରେ ଦେ ରେ ମେହାଜିର ହାତ ଛାଡ଼ି ଦେ। ନୁରୁଥା ମେହାଜିକେ। ଇନୁ ଗଲା ବୋଲେ ହେନେ ଯଦି ଛାଡ଼ି ଦେଇଛୁ। ହଁ। ଉଠିଲୁ କେନ୍ତା ହେବା? ହଁ, ହଁ। ସବେ ଯାକ ଏତ୍କି ଟେଙ୍ଗ୍ ହେଇଥିବେ। ହଏ, ହଏ। ସତରେ ନା ରେ, ତୁଇ ତ ନଅ ହାତ କେଡ଼େ ଟେଙ୍ଗ୍ ଅଛୁ। ଆ ତ ନାପି ହମା ଦେଖବୁ। କାଳ ମୁହାଁ ଯେତେ ରେଡ଼ି ଦେ, ଟେକେଇ ଦେ। ବାବୁରେ, ତ ସଖା, ସେଥିରୁ କବି ଏକ ପଦ ଲେଖିଛନ୍, ଗୁଟେ ପଦଟେ ଲେଖିଛନ୍ ଯେ ସୂର୍ଯ୍ୟ ବାଲେ ମନ ଦୁନିଆରେ ବଡ଼ ଆର୍ କେହେ ନିନ। ଯେନ୍ ଉଦୁଛେ ବୁଡୁଛେ ସୂର୍ଯ୍ୟ, ବୋଇଲେ କି ଦୁନିଆରେ ମନୁ ଆର୍ ବଡ଼ ଲୋକ୍ କେହେ ନିନ ବୋଇଲେ। ଆର୍ କିଏ ହେଲେ ଅଛେ ବୁଆ? ହେଲେ ସୂର୍ଯ୍ୟକେ ବାଦଲ ବଏଲା। ତୁଇ କାଁ ବଡ଼ ବଡ଼ ବୋଲଛୁ, ତୋର୍ ନୁ ମୁଇଁ ବଡ଼ ବଏଲା। ତୁଇ କେନ୍ତା କରି ବଡ଼? ଆରେ ମୋର୍ ବାଦଲ ନେଇକେ ଯାଇ ତୋର ସୂର୍ଯ୍ୟ ଉଦଲା ବେଲକେ ଯଦି ମୁଇଁ ବାଦଲ ନେଇକେ ଖାପି ଦେନି ବୋଇଲେ ତୁଇ ଅନ୍ଧାର ଦିଶବୁ କି ସୂର୍ଯ୍ୟ ଉଦୟ କରି ପାରବୁ କହ ବଏଲା। ତୋର୍ ନୁ ମୁଇଁ ବଡ଼। ହେଲେ ବାଦଲକେ କହେଲା ପବନ, ଯେ ପବନ ବଏଲା, ଏ ବାଦଲ, ତୁଇ କାଣା ବଡ଼ ବଡ଼ ହଉଛୁ, ମୁଇଁ ବଡ଼ ତୋର୍ ନୁ ବଏଲା। ଆଁ? ଯେତେବେଲେ ମୁଇଁ ବଡ଼, ଆରେ ମୋର୍ ଯଦି ପବନ ନି ପାଏଲା ବଏଲେ ତୁଇ ବାଦଲ କେତେବେଲକେ ଯିବୁ ହେ ଜନ୍ ତଲକେ ଯେ ଛେକବୁ? ଆଁ? ହେଲେ ପବନକେ ବଏଲା ହିମାଳୟ ପର୍ବତ, ଏ ପବନ, ତୁଇ କାଣା ବଡ଼ ବଡ଼ ଦେଖେଇ ହଉଛୁ? ମୁଇଁ ତୋର୍ ନୁ ବଡ଼। ମୋର୍ ହିମାଳୟ ପର୍ବତର ଗଛ ଯଦି ନି ହଲଲେ, ତୋର ପବନ ବାହାରବା କେଁ? ଇ ପଙ୍ଖା ପତି ନି ଘୁରଲେ କେନ୍ ଆଡ଼ୁ ପଙ୍ଖା ଘୁରବା? ଆଁ? ବାବୁ, ହେଲେ ପର୍ବତ ଭିତରେ ଗୁଟେ ଥିଲା ମୂଷା ପଟେ। ହଁ, ହଁ। ହେ ମୂଷା ବଏଲା ପର୍ବତକେ, ତୁଇ କାଣା ବଡ଼ ବଡ଼ ଦେଖେଇ ହଉଛୁ ପର୍ବତ, ତୋର୍ ନୁ ମୁଇଁ ବଡ଼ ବଏଲା। କେନ୍ତା ମୋର୍ ନୁ ବଡ଼? ଆରେ ତୋର ପର୍ବତକେ ତୁସି ତୁସି କରି, ତୁସି ତୁସି କରି ସବୁ ତ ମୁଇଁ ଶେଷ କରିଦେମି। ଆର୍ ତୁଇ କେତେବେଲେ ବଡ଼ ହେଲୁ, ତୁଇ ସରିଯିବୁ ଲାଷ୍ଟକେ। ହେନ୍ତା ପିଲା ନା ଟିକେ ଚାହଲେ ନି ହୋ, ତୁସଲା ବଲେ ଆର୍ ତମେ ନି ରହ, ତୁଇ ରାବ ରାବ ହେଇଯିବ। ମୋର ଗୋ ଖସୁଆ ଏଡ଼କି ଟିକେ ଅଛେ, ଗୁଡ଼ି ଟିକେ ଢେଲ। ଆଗୋ, ତୁଇ କେତେ କେତେଟାକେ ଗୋଲାଇ ଦେବୁ, କେତେ କେତେଟାକେ ଗୋଲାଇ ଦେବୁ, ହେଲେ ପୁନ୍ନା ପନିଆ ପିଲାକେ ଗୋଲାଲା ବେଲକେ ଟିକେ ଷ୍ଟାଇଲ ଲାଗବା। ମା ଗୋ, ଏଇ ପିଲାର କଥା ଶୁଣ ଗୋ ମାମୁ, ହେତି ଲାଗି କଥାରେ କହସନ୍, ଯାର ହାତେ ସେ 3 ହାତ କାଣେ ଗୋ ବା। ଆଜିକାଲି ଆମେ ଅଛୁଁ 7 ହାତ କାଣେ। ନାପି ହ ତ ଗୋ ଖସୁଆର ପୁଅ, ହାଁ? ହେତି ଲାଗି କଥାରେ କହସନ୍। ବାକି ମାଇଜି ବୋଲୁଥିଲା ନା, ଅତି ମୁନୁଷ ଡେଙ୍ଗା ନାଇଁ ହେବୁ କି ଘର ଭଙ୍ଗା ନାଇଁ କରବୁ। ଘର ଭଙ୍ଗା ନାଇଁ କରବୁ ଆର୍ ଗଙ୍ଗା ନାଇଁ ଯିବୁ, ଆଲାଗେ କୁକୁର ଅଇଁଠା ଖାଇବୁ, କୁକୁର ଅଇଁଠା କରିଦେଇଥିବା। ହେତେ ତମେ ହେନ୍ତା କରସ। ତମେ ହେନ୍ତା କରସ। ବାବୁରେ, ଆରେ ସିଂହ ସଙ୍ଗ ଶସ୍ୟ କାହୁଁ କରିବ ରଣ। ପିମ୍ପୁଡ଼ି ସଙ୍ଗେ ଦେଖ ଗଜର ସମାନ। ଶ୍ୱାନ ସଙ୍ଗେ ଦେଖ ଏ ମେଷ ଲଢ଼େଇ। ବିଛା ମନ୍ତ୍ର ଜାଣି ନାହିଁ ରେ ପାଗଳ ମରିବୁ ସର୍ପକୁ ଛୁଇଁ। ଡେଣ ସାପ ମନ୍ତ ନି ଜାନବାର କଣ୍ଟିଆକେ ଧରି ଯାଉଛନ୍। ଏଟା କଏଁରି କଣ୍ଟିଆ। ଆରେ ମର୍କଟ ବନ ମଧ୍ୟେ ଥାଉ ବନ, ବନ ମଧ୍ୟେ ତ ମାତା ଭଗ୍ନୀ ସାଙ୍ଗେ ଶୃଙ୍ଗାର କରୁ ବାରି ରଙ୍ଗ ବଡ଼ି ଅଳପ ବୁଦ୍ଧି ନ ଜାଣି ମୋ ସାଙ୍ଗେ କରୁଛୁ ବାଦି। ଭକୁଆ ହୀନ ମାଙ୍କଡ଼ ବାନ୍ଧି ବାନ୍ଧି ମାଡ଼ ଦେବି। ନାହିଁ କି ଭୟ ତୋର, ତୋର ମା ବାପାକେ ପଚରା। ଆରେ ଆବୁ, ଆରେ ଭିକାରୀ ଗୁଟେକେ ଯଦି ରଜା କରିଦେବୁ, ଭିକାରୀ ଗୁଟେକେ ଯଦି ରଜା କରିଦେବୁ, ସିଂହାସନେ କାଁ ଜାନବା ବସି, ଇ ବନର ମାକଡ଼ ଆମକୁ ପୁରାଣ ପଢ଼ଉଛେ। ତତେ ଲୁକେଇ ଦେବେ ହଁସରି ଗୋ ମୋର ଖସୁଆ ମୁହିଁ। ହଏ ଗୋ, ମାକଡ଼ଟା ତାକ ତ ପୁରାଣ ପଢ଼ୁଛେ ବୋଲେ ଆମ ମନୁଷ ମାନେ ବଞ୍ଚି ଥାଇ। ହସବେ ତତେ, ହସବେ। ହେତେ ହେଲେ ସୁଲଭାରାଣୀ, ମୁଇଁ ଯେନ୍ଟା ପଚରେଛେଁ, ହେଟା କହ। ଯଦି କୃଷ୍ଣଚନ୍ଦ୍ର ଭଗବାନ ବୋଲେ, ଆଚ୍ଛା। ସଂସାରେ କାଁ ନାରୀ ନାଇଁ ଥାଇ? ନାରୀ ଥିଲେ କି ନାଇଁ, ଖାଲି ହେ ରାଧା ନାମ ପରେ ଟେରି ଗୁଟେ ଥିଲା, ଏନ୍ତା କରି ଦେଖୁଥିଲା। ଏନ୍ତା କରି ଦେଖୁଥିଲା। ବାବୁ, ଏନ୍ତା କେ ଦେଖୁ, ଯେନ୍ତା ବି ଦେଖୁ, ଆମରଟା ଆମକୁ ପସନ୍ଦ। ଆମକୁ ଯେନ୍ଟା ପସନ୍ଦ ଲାଗଲା, ହେଟା ନ ଆମରଟା। ଆରେ ଯଦି ପସନ୍ଦ ଲାଗଲା, ମତେ କାଁ କରବାକେ ଡାକିଛୁ ହେ? ରାଧାକେ ଆନଦେବୁ ଯା ବୋଲିକିରି ମା ପର ଖସୁଆର ପୁଆ। ପସନ୍ଦ ଲାଗଲା ବସ। ଆରେ ବାବୁ, ଆରେ ଆମେ କହି ନି ପାରନୁ ବୋଲି ତମକୁ ଡାକିଛୁ, ହେଲା? ଏ କହବାର୍ ଥି ତ ପଦେ ରହିଛେ ଗୋ କଥା ବା। ନୂଆ ନୂଆ ବେଲେ ଟିକେ ଅସଜା ହେସି। ତୁଇ ନାଇଁ କହେବୁ ଗୋ, ପିଲାନେ ମୁଇଁ କଥା